ଜୟ ଶ୍ରୀରାମ, ଜୟ ହନୁମାନ। ସ୍ୱାଗତ କରୁଛେଁ ଆମର୍ ଏପି ପେଜ୍‌କେ ଆପଣମାନଙ୍କୁ। ତ ଯଦି ଭିଡିଓଟା ଭଲ୍ ଲାଗ୍‌ବା, ଲାଇକ୍ ଟେ ସିଓର କରବେ, ଆଘନୁ ହିଁ କହି ଦଉଛେଁ। ଆର୍ ଯଦି ବିନା କରି କରି ଯିବେ ନା, ପାପ୍ ଲାଗ୍‌ବା। ତ ଦେଖୁନ୍, ଇଟା ହଉଛେ ଆମର୍ ନ୍ୟୁ ଇୟର୍ ଦିନର୍ ଭିଡିଓ, ଯେନ୍‌ଟା କି ଫାର୍ଷ୍ଟ ତ ସମସ୍ତେ ଭଗବାନନୁ ହିଁ ଶୁରୁଆତ କରସନ୍ ନ୍ୟୁ ଇୟର୍‌ଟା। ଆମେ ବି ସେମ୍ ସମସ୍ତଙ୍କର୍ ଲେଖେ ଆମେ ବି ମାନେ ଭଗବାନନୁ ହିଁ ଶୁରୁଆତ କରିଥିଲୁ। ତ ଇଟା ଆମେ ଯାଇଥିଲୁ ମନ୍ଦିର୍। ତ ଆଗକେ ଆଉ ଗୁଟେ ପାର୍ଟରେ ନା ଆଉ ଗୁଟେ ଭିଡିଓ ବି ଆସ୍‌ବା, ମାନେ ବହୁତ ସାରା ଭିଡିଓ ଆସ୍‌ବା। ଏଡିଟିଂ କରବାର୍ ଲାଗି ଟିକେ ମତେ ଟାଇମ୍ ନାଇଁ ହେବାର୍, ହେଥିଲାଗି ବୋଲିକରି। ଆଉ ଦେଖୁନ୍, ଇଟା ମାନେ ପୂଜା କରୁଛନ୍ ପହେଲା। ଆଉ ଇ ସବୁବେଲେ ଘରେ ବି ଥିଲେ ନା ଏନ୍ତା ହିଁ ପୂଜା କରସନ୍। ଏଛେନ୍ ଦେଖୁନ୍ ଯେନ୍ତା ଇଟା ମାଫି ମାଗସନ୍ ସବୁଦିନ, ବହୁତଟେ ଜଣ କରୁଥିବେ ଏନ୍ତା। ତ ଏଇଟା ଏନ୍ତା ମାଫି ମାଗଲେ। ଆଉ ତାରପରେ ଏଇଟା ଆମେ ମନ୍ଦିର ଯାଇଥିଲୁ। ଆଉ ଗୁଟେ କଥା ମୁଇଁ ଆପଣମାନଙ୍କୁ ସେୟାର କରବାର୍ ଲାଗି ଚାହୁଁଛେ କି ଆପଣମାନେ ବହୁତ ଜଣଙ୍କର ମାନେ ମେସେଜ ଆସୁଛେ କି ତମର କଥା ବହୁତ ଭଲ୍ ଲାଗ୍‌ସି, ତମେ ଭିଡିଓ ବନ, ଭିଡିଓ ବନ ବୋଲିକିରି। ତ ହଁ, ସିଓର, ସିଓର ବନାମୁ। ଆଉ thank you so much ମୋର୍ କଥା ଏତ୍‌କି ପସନ୍ଦ କରବାର୍ ଲାଗି। ଆଉ ଏଇଟା ସକାଲୁ ସକାଲୁ ଭଏସ୍ ଓଭର ଦଉଛେ ନା, ତ ଭଏସ୍ ବିଲକୁଲ ବି ଭଲ୍ ନି ହେବାର୍, ଇଗ୍ନୋର ମାରବେ। ବାକି ମତେ ଇଗ୍ନୋର ନା ମାରିଦେବେ, ମୋର୍ ଭଏସ୍‌କେ ଇଗ୍ନୋର ମାରବେ, ବାକି ଭିଡିଓକେ ପୁରା ଦେଖିବେ। ଆଉ ଏଇଟା ଦେଖୁନ୍, ପାର୍ଟ 2ରେ ଫିର୍ ମୁଇଁ ଆପଣମାନଙ୍କୁ ଆଉ କିଛି ବତାମି। ଆଉ ଗୁଟେ ଜିନିଷ୍ ମୁଇଁ କହବାର୍ ଲାଗି ଚାହୁଁଛେ, ଗୁଟେ ଭିଡିଓଟେ ମୁଇଁ ଆପଣମାନଙ୍କୁ ସେୟାର କରମି, ଯେନ୍‌ଥି କି ଆପଣମାନେ କମେଣ୍ଟ କରବେ, ଯେନ୍‌ଟା ବି କମେଣ୍ଟ କରବେ ନା, ଆପଣମାନଙ୍କର ନାଁ ଧରିକରି ସେଥି ମୁଇଁ ରିପ୍ଲାଏ କରମି ସବୁ। ଆଉ ପୁରା ଭିଡିଓରେ ହିଁ ଆସବେ, ଆପଣମାନଙ୍କର ନାଁ ସମସ୍ତେ ଦେଖିବେ, ଯେନ୍ ଯେନ୍ ମାନଙ୍କର କ୍ୱେଶ୍ଚନ୍ ଥିବା, ସେମାନଙ୍କର ଆନ୍ସର୍ ବି ଦେମି ସେଥି। ତ ଦେଖୁନ୍, ଏଇଟା ଆମର୍ ଫାର୍ଷ୍ଟ ପୂଜାଟା ସରିଗଲା, ନେକ୍ସଟକେ ୱେଟ୍ କରିଥିବେ।